ଇ ଖନା ପଡ଼ିଥିବା ଫେରା କରିଆ, ଖନା ପଡ଼ିଥିବା ଫେରା କରିଆ, ଦିହେଁ ସମ୍ବଲପୁରୀ ଢିଲା, ଆର୍ ଦୂରୁ ଦେଖିକିରି ଲୋକ୍ କହୁଥିବେ, ହେଟା ସମ୍ବଲପୁରିଆ ପିଲା, ହେଟା ସମ୍ବଲପୁରିଆ ପିଲା, ହେଟା ସମ୍ବଲପୁରିଆ ପିଲା, ସମ୍ବଲପୁରିଆ ପିଲା। ମୋର୍ କହବାର କଥା ହେଲା, ଭାଷା ଆନ୍ଦୋଳନ ଚାଲିଛେ। ମୁଇଁ ରିକ୍ୱେଷ୍ଟ କରୁଛେଁ, କାହାକେ ଖରାପ ଲାଗଲେ ଲାଗିପାରେ, ଯେନ୍ ମାନେ କି ଖରାପ ଲାଗବା, ମତେ ଭାୟା ବୋଲଛ ବୋଲେ ମୁଇଁ କହେବ ନ, ଯେହେତୁ ସମ୍ବଲପୁର ମାଟି ଯେହେତୁ ଉଲଗୁଲାନ ଚାଲିଛେ, ଆମର କୋଶଲ ମାଟି ଯେହେତୁ ଉଲଗୁଲାନ ଚାଲିଛେ, ସମ୍ବଲପୁରୀ ଭାଷାର ଉଲଗୁଲାନ ଯେହେତୁ ଚାଲିଛେ, ସେନ ଯେତେ ଚେଷ୍ଟା କରି ପାରମା ଆମେ ସମ୍ବଲପୁରୀ କବିତା ପଢ଼ମା। ମୁଇଁ ମୋର୍ ନାନୀ, ମୋର୍ ଦଦା ଭାଇମାନଙ୍କୁ ଗୋଟେ ରିକ୍ୱେଷ୍ଟ କରୁଛେଁ, ଅନୁରୋଧ କରୁଛେଁ। କମ ସେ କମ ସମ୍ବଲପୁରୀ, ହଁ, ସମ୍ବଲପୁରୀ ଯେ ବହୁତ ଅନ୍ୟାୟ କରୁଛନ୍। ଆଜ୍ଞା ତ କହୁଥିଲେ, ନେତାକର ଭତ୍ତା ଲାଖେ, ନେତାକର ଭତ୍ତା ଲାଖେ ନୁହେଁ ସେ, ନେତାକର ଭତ୍ତା 2.5 ଲାଖ ଟଙ୍କା, 2.5 ଲାଖ ଟଙ୍କା। ଆମେ ଶୋଷଣରେ ଅଛୁ। ଆମେ କମ ସେ କମ ଯେହେତୁ ଯାହାର ଖାଉଛୁ, ଗୁଟେ କଥା ହଉଛେ, ଠିକ୍ ହେ, ମା ମରିଗଲେ ମାସି ଅଛେ, କିନ୍ତୁ ମାର ଗୁରସ୍ ଆର୍ ଡବା ଗୁରସ୍ ଭିତରେ ବି ତ ଅନ୍ତର ଅଛେ। ମାର ଗୁରସ୍ ଆର୍ ଡବା ଗୁରସ୍ ଭିତରେ ବି ତ ଅନ୍ତର ଅଛେ ନେ। ଆମର ମାର ଗୁରସ୍ ଅଲଗା ହେ, ଡବା ଗୁରସ୍ ଅଲଗା ହେ। ହେଥିର୍ ଲାଗି ଯେନ୍ ମାନେ ଡବା ଗୁରସ୍ ଖାଇଲେ ଜଲଦି ବେମାରେ ପଡ଼ସନ୍, ଇଟା ଆପଣ ଦେଖିଥିବେ। ଆର୍ ଯେନ୍ ମାନେ ପ୍ରକୃତରେ ମାର ଗୁରସ୍ ଖାଇଥିସନ୍, ଇ ଅଧିକାରୀ ସାହେବ ଆଗେ ବଡ଼ କଷ୍ଟ। ଡବା ଗୁରସ୍ ଡବା ଗୁରସ୍, ମା ଗୁରସ୍ ମା ଗୁରସ୍।